କର୍ମ ସନ୍ୟାସ ଯୋଗ। ତମେ ତ ମତେ କହିଲ ଆଗେ କି କର୍ମ ଫଳକେ ତ୍ୟାଗ କରବା ଲାଗି, କର୍ମକେ ତ୍ୟାଗ କରବା ଲାଗି। ଏଣ୍ଡ ତାପରେ ଫେର୍ ଚତୁର୍ଥ ଅଧ୍ୟାୟର ଏଣ୍ଡରେ ଭଗବାନ କହିଲେ କି ଭକ୍ତି ଯୋଗ ସାଙ୍ଗରେ କର୍ମ କରବା ଲାଗି। ତ ସେ କହିଲେ, କେନ୍ଟା ବେଟର, ମୁଇଁ କର୍ମକେ ତ୍ୟାଗ କରମି କି ସନ୍ୟାସ ନେଇଯିବି କି ଭକ୍ତିରେ ରହିକି କର୍ମ କରମି ଆଉ କୃଷ୍ଣ ଚେତନାରେ ରହିକି କର୍ମ କରମି, କେନ୍ଟା ବେଟର ମତେ କହୁନ୍। ଆମେ ଲାଷ୍ଟ ତକ୍ ଜୀବନ ଏନ୍ତା କାମ କରୁଥିମା। ହରେ କୃଷ୍ଣ, ମୁଇଁ ବର୍ଷା, ଆମେରିକାର କାଲିଫର୍ଣ୍ଣିଆନୁ। ଆମର ତବ କଥାମୃତମ୍ ଚ୍ୟାନେଲକେ ଆପଣମାନକେ ଆଉ ଥରେ ବହୁତ ବହୁତ ସ୍ୱାଗତ। ନୂଆ ଦର୍ଶକ ବନ୍ଧୁ, ଏଖେନ୍ ତକ୍ ଆମର ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରିଥିଲେ, ଆମର ଚ୍ୟାନେଲକେ ସବସ୍କ୍ରାଇବ କର। ଆମେ ଏଇଟା ଆନନ୍ଦ ନାନୀଙ୍କ ପାଖରୁ ଆଜି ଭଗବତ ଗୀତାର କଥା ଶୁଣମା। ତ ଚାଲୁନ୍ ନାନୀଙ୍କର ପାଖକେ ଯିମା। ହରେ କୃଷ୍ଣ ନାନୀ। ହରେ କୃଷ୍ଣ ବର୍ଷା। ଫିର୍ ଆପଣକେ ଆଉ ଥରେ ସ୍ୱାଗତ ଆମର କାର୍ଯ୍ୟକ୍ରମରେ। ଆଉ ଆଜି ଆମେ ଭଗବତ ଗୀତା ଫେର୍ ଚର୍ଚ୍ଚା କର୍ମା। ଆମର ଏଇଟା ତ ଚତୁର୍ଥ ଅଧ୍ୟାୟ ସରି ଯାଇଥିଲା, ତ ଆମେ ଆଜି ପଞ୍ଚମ ଅଧ୍ୟାୟ ଆରମ୍ଭ କର୍ମା। ତ ଫେର୍ କେନ୍ତା ଆଗକେ କଥା ବଢ଼ିଛେ? ଏଇଟା ତ ତୃତୀୟ ଅଧ୍ୟାୟରେ କର୍ମଯୋଗ ବିଷୟ ଥି କହିଥିଲେ, ଚତୁର୍ଥ ଥି ଜ୍ଞାନ ଯୋଗ କହିଲେ, ଫିର୍ କେନ୍ତା ଅର୍ଜୁନକେ କୃଷ୍ଣ ବୁଝଉଛନ୍, କେନ୍ତା ଯାଉଛେ? କୃଷ୍ଣ ତାପରେ ତାଙ୍କର ନେକ୍ସଟ ଚାପ୍ଟରଟା ଆର ନେକ୍ସଟ ଅଧ୍ୟାୟଟା, ତାର ପର ଅଧ୍ୟାୟଟା ଆରମ୍ଭ କରୁଛନ୍, ଯେନ୍ଟା କି ହଉଛେ କର୍ମ ସନ୍ୟାସ ଯୋଗ। ତ କର୍ମଯୋଗ, କିନ୍ତୁ କର୍ମଯୋଗ କେନ୍ତା କି ଭଗବାନଙ୍କର ସାଙ୍ଗେ ଯୋଡ଼ିକିରି କରବାଟା। ତ କର୍ମ ସନ୍ୟାସ ଯୋଗ ମାନେ କର୍ମରେ ହିଁ ଆମେ ସନ୍ୟାସଟାକେ ଦେଖମା। ଅର୍ ସେତେବେଳେ ଆକ୍ଚୁଆଲି ଅର୍ଜୁନ ପଚରଉଛନ୍ ଭଗବାନକେ କି ତମେ ତ ମତେ କହିଲ ଆଗେ କି କର୍ମ ଫଳକେ ତ୍ୟାଗ କରବା ଲାଗି, କର୍ମକେ ତ୍ୟାଗ କରବା ଲାଗି। ଏଣ୍ଡ ତାପରେ ଫେର୍ ଚତୁର୍ଥ ଅଧ୍ୟାୟର ଏଣ୍ଡରେ ଭଗବାନ କହିଲେ କି ଭକ୍ତି ଯୋଗ ସାଙ୍ଗରେ କର୍ମ କରବା ଲାଗି। ତ ସେ କହିଲେ, କେନ୍ଟା ବେଟର, ମୁଇଁ କର୍ମକେ ତ୍ୟାଗ କରମି କି ସନ୍ୟାସ ନେଇଯିବି କି ଭକ୍ତିରେ ରହିକି କର୍ମ କରମି ଆଉ କୃଷ୍ଣ ଚେତନାରେ ରହିକି କର୍ମ କରମି, କେନ୍ଟା ବେଟର ମତେ କହୁନ୍। ତ ସେଟା ଯେତେବେଳେ ଅର୍ଜୁନ ପଚାରଲେ ହେଦେ, ଫର୍ଷ୍ଟ ଶ୍ଲୋକାରେ, ତ ଭଗବାନ କାଣା ଆନ୍ସର ଦଉଛନ୍? ଭଗବାନ କହୁଛନ୍ କି ଦୁଇଟା ଯାକ ଦରକାର ଆଏ। ତମେ କର୍ମ ତ୍ୟାଗ କରବା, କର୍ମ ଫଳଟା ତ୍ୟାଗ କରବା, ଆଉ ଭକ୍ତି ଯୋଗରେ କର୍ମ କରବା, ଦୁଇଟା ଯାକ ତମକେ ମୁକ୍ତି ପ୍ରଦାନ କରବା। କିନ୍ତୁ ତମ ଯୁକ୍ତ ବୈରାଗ୍ୟରେ ଅର୍ ଭକ୍ତି ଯୋଗରେ ରହିକି ଯଦି କର୍ମ କରବ, ତ କର୍ମକେ ତ୍ୟାଗ କରବା ଜରୁରୀ ନାଇଁନ। ତାହେଲେ ସେଟା ବେଟର ଆଏ, ସେଟା ବହୁତ ଭଲ୍। ଜଣେ ଯଦି ଖାଲି ଯାଇକରି ଜଙ୍ଗଲରେ ତପସ୍ୟା କରୁ, ମାନେ ସନ୍ନ୍ୟାସୀ ହେଇକି ଖାଲି ଧ୍ୟାନ କରୁଛି, ଆଉ ଜଣେ ଘରେ ଥାଇକି ସବୁ କର୍ମ କରିକି, ଘରର କର୍ମ ପ୍ଲସ୍ ଭଗବାନଙ୍କର ଧ୍ୟାନ କରୁଛେ, ତ ସେଟା ବେଟର ଆଏ। ତ ସେ କହୁଛନ୍, ମୁଇଁ କର୍ମ ତ୍ୟାଗ କରବା ଲାଗି ନାଇଁ କହବାର୍ ତମକୁ, କିନ୍ତୁ କର୍ମ ଭିତରେ କେନ୍ତା କି ତମେ ସନ୍ନ୍ୟାସ ନେଇ ପାରବ, କର୍ମ କରିକି ସନ୍ନ୍ୟାସୀ ହେଇକି ରହିବ, ସେଟା କରବା ଲାଗି କହୁଛେ। ତ ହେନ୍ତା ହେଇକି ଭଗବାନ ଆରମ୍ଭ କରୁଛନ୍ ଇ ଚାପ୍ଟରଟା, ପଞ୍ଚମ ଅଧ୍ୟାୟଟା। ତ ୟା ନାଁଟା ବି ହେନ୍ତା ଅଛେ ଯେ, ମାନେ କର୍ମ, କାଁ କହିଲେ କି କର୍ମ କରିକିରି କେନ୍ତା ସନ୍ନ୍ୟାସ ହେବେ। ହଁ, କର୍ମ କରିକି ସନ୍ନ୍ୟାସୀ ହବ କି କର୍ମ ନାଇଁ କରି, କର୍ମକୁ ତ୍ୟାଗ କରିକି ସନ୍ନ୍ୟାସୀ, ସେଟା ଅର୍ଜୁନ ପଚରାଲେ। ସେ କନଫ୍ୟୁଜ ହେଇଯାଇଥିଲେ, କାଣା କରବେ ସେ। ସନ୍ନ୍ୟାସ ହେଇଯିମି କହିକିରି ଫାଷ୍ଟରୁ ଯୁଦ୍ଧ। ତ କୃଷ୍ଣ କହୁଛନ୍ କି କର୍ମ ସାଙ୍ଗରେ ସନ୍ନ୍ୟାସୀ ହେବାଟା ବେଟର ଆଏ। ମାନେ କର୍ମ ଭିତରେ ତମର ଆଟାଚମେଣ୍ଟ ନାଇଁ ରହେ କର୍ମ ସାଙ୍ଗରେ, ତ ସେଟା ହଉଛେ କର୍ମ ସନ୍ନ୍ୟାସ। କିନ୍ତୁ ହଁ ନାନୀ, ସେନ କ୍ୱେଶ୍ଚନ ଆସୁଛେ ଯେ ଏନ୍ତା, ଯେନ୍ତା କି ଆମର ବର୍ଣ୍ଣାଶ୍ରମ ଧର୍ମ ଅଛେ, ତ ସେନେ ସନ୍ନ୍ୟାସ ଯୋଗ ଅଛେ। ଆଉ କର୍ମ କରିକି ଯେନ୍ ମାନେ ଗୃହସ୍ଥ, ସେମାନେ ଏନ୍ତା ଘରର କାମ କରସନ୍, ମାନେ ସମାଜର କାମ କରସନ୍। ଦେନ୍ ବାନପ୍ରସ୍ଥ ଅଛେ। ଇତା ସାଙ୍ଗରେ ଇତାର କାଣା ସମ୍ପର୍କ ଅଛେ? କାଣା ମାନେ ସନ୍ନ୍ୟାସ ମାନେ ସେଟା ସନ୍ନ୍ୟାସ ନେବାଟା ଠିକ୍ ନୁହେଁ? ଆମେ ଲାଷ୍ଟ ତକ୍ ଜୀବନ ଏନ୍ତା କାମ କରୁଥିମା? ନାଇଁ, ସେଟା ସେ ଷ୍ଟେଜରେ ତମେ ସନ୍ନ୍ୟାସ ନେବା କଥା। ଏଇଟା କିନ୍ତୁ ଏବେ ଅର୍ଜୁନ ଯେନ୍ ଷ୍ଟେଜରେ ଅଛନ୍, ସେ ଗୃହସ୍ଥ ଷ୍ଟେଜରେ ଅଛନ୍। ତାଙ୍କର କ୍ଷତ୍ରିୟ ହିସାବରେ ଡ୍ୟୁଟି କରବାର ଦରକାର ଆଏ। ସେଟା ଭଗବାନ ତାଙ୍କୁ କହିବା ଲାଗି ଚାହୁଁଛନ୍। ମାନେ ଅର୍ଜୁନ କହୁଥିଲେ, ମୁଇଁ ତ ପାପ କରବି ସମସ୍ତଙ୍କୁ ମାରିଦେଲେ, ଆଉ ଯଦି ମୁଇଁ କର୍ମ ନାଇଁ କରେ, ମୋର କ୍ଷତ୍ରିୟ ଧର୍ମ ଛାଡିଦେବି, କର୍ମ ନାଇଁ କରେ, ଜଙ୍ଗଲକୁ ପଳାବି, ତାହେଲେ ମତେ କିଛି ପାପ ନାଇଁ ଲାଗେ। ତ ଭଗବାନ ସେଟା କହିବାକୁ ଚାହୁଁଛନ୍ କି ତମେ ତମର କର୍ମ କରବାର ଦରକାର, କିନ୍ତୁ ଭଗବାନଙ୍କର ସାଙ୍ଗେ ମନ ଦେଇକି ଭକ୍ତି ସହକାରେ କର୍ମ କରବା ଦରକାର, ଭକ୍ତି ସାଙ୍ଗେ। ହଁ, ତ ଗୃହସ୍ଥ ମାନେ କର୍ମ ଏନ୍ତା ଛାଡିକିରି ଯିବାଟା ଠିକ ନୁହେଁ, ତମେ କରବାର ଅଛି। ବୁଝିହେଲା ନାନୀ। ଯେମିତି କି ଆଜିକାଲି ବହୁତ ଲୋକ ମାନେ ବିରକ୍ତି ହେଇକି ଫ୍ୟାମିଲି ଲାଇଫରେ ଭାବସନ୍ ସବୁ ଛାଡି ଛୁଡା ଦେଇକି ପଳାବେ। ନାଇଁ, ସେଟା ଆକ୍ଚୁଆଲି ଉପାୟ ନୁହଁ ଅଟେ। Giving up is not the solution. ଆମକେ ପେନ୍ ହେଲେ ଆମେ ଛାଡିଦେମା କହେସନ୍। ହଁ। ଆଉ ତ ଛାଡି ବି ଦଉଛନ୍ ଆଜକାଲ। ତ କିନ୍ତୁ ଆମକେ ସେ ଟାଇମରେ ବୁଝିକରି କରବାର ଅଛେ। ତାକେ କର୍ମ ସନ୍ନ୍ୟାସ କହେସନ୍। ଯେନ୍ ମାନେ ସନ୍ନ୍ୟାସ ହେଇକରି କର୍ମ ଠିକରେ କରି ଚାଲମୁ। ହଁ, ଜଣେ ଗୃହସ୍ଥ ଆକ୍ଚୁଆଲି ବେଟର ସନ୍ନ୍ୟାସୀ ହେଇପାରବା, ଯଦି ଭଗବାନଙ୍କର ସାଙ୍ଗେ ନିଜକେ ଯୋଡ଼ିକି କାମ କରବା, ସବୁ କର୍ମ କରବା। ଆଉ ଜଣେ ସନ୍ନ୍ୟାସୀ ଡ୍ରେସ ପିନ୍ଧିକି ବି ରିଅଲ ସନ୍ନ୍ୟାସୀ ନାଇଁ ହେଇପାରେ, ଯଦି ତାର ମନରେ ସବୁ ଅନର୍ଥ ଥିବା। ତ ସେଟା ହଉଛି ଡିଫରେନ୍ସଟା। ବୁଝିହେଲାନି। ତ ଆଗକେ କିନ୍ତୁ ଆମେ କର୍ମ ସନ୍ନ୍ୟାସ ଯୋଉ କେନ୍ତା ଯାଉଛେ, କାଣା କର୍ମ ସନ୍ନ୍ୟାସ, କେନ୍ତା କର୍ମା, କାଣା କୃଷ୍ଣ ଅର୍ଜୁନକେ ବୁଝଉଛନ୍, ଆମେ ଫେର୍ ଆଗକେ ଆପଣଙ୍କର୍ ନୁ ଶୁଣମା। ଆମେ ଇନ ରଖୁଛୁ। ହରେ କୃଷ୍ଣ। ହରେ କୃଷ୍ଣ। ଆଜି ଆମର୍ ପଞ୍ଚମ ଅଧ୍ୟାୟରେ ଆମେ ଇଟା ବୁଝଲୁ ଯେ କର୍ମ ତ୍ୟାଗ କରବାର୍ ନୁ କର୍ମ କରି କରି କର୍ମ ସନ୍ନ୍ୟାସ ଯେନ୍ଟା କହୁଛନ୍, ସେଟା ଭଲ୍ ଆଏ। ଏଟା କୃଷ୍ଣ ଅର୍ଜୁନକେ କହୁଛନ୍। ଆଗକେ ଇତାର୍ ବାବଦରେ ପଞ୍ଚମ ଅଧ୍ୟାୟ ନୁ ଆହୁରି ନାନୀଙ୍କର୍ ନୁ କଥା ଶୁଣମା, କେନ୍ତା ଯାଉଛେ। ତ ଆଜି ଆମେ ଇନ ରହୁଛୁ। ଆପଣମାନେ ଏନ୍ତା ହିଁ ଯୋଡ଼ିଥାଉନ୍। ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ନୋଟିଫିକେସନ୍ ଲାଗି ବେଲ୍ ଆଇକନ୍କେ ପ୍ରେସ୍ କରିଦେବେ। ଆଜି ଇନ ରହିଲୁ। ହରେ କୃଷ୍ଣ।